ଗୁଡ୍ ମର୍ଣ୍ଣିଂ ମୋର ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ସବେ? ଜୁହାର। ବର୍ଷା ବହୁତ ହି ହଉଛି। ଆପଣମାନଙ୍କର ଆଡ଼େ ବର୍ଷା ହଉଛେ? କମେଣ୍ଟରେ ବତାବେ। ବର୍ଷା ପାଗକେ ନାକ୍ ଚନା ଟିକେ ଭାଜି କରି ଖାଇଲେ ଚନା ଟିକେ ଭାଜିଛେଁ ବହୁତ ଦିନ ପରେ। ଆମର ଗାଁ ଗହଲିନେ କେନ୍ତା ହେସି ନା, ଚନା ରଖିଥିସନ୍, ଠିକ୍ ଝର୍ ଧରଲା ବେଲେ ଚନା ଭାଜସନ୍ ନା। ମୁଇଁ ବି ରଖିଥିଲି ଇଟା, ଭାବଲି ଆଜି ଟିକେ ଭାଜସି ଆଉ ଖାଇମି ବୋଲି। ଭାଜିଛେ ଟିକେ, ରନ୍ଧାବଟା କିଛି ବି ନାଇଁ କରବା, ସେମାନେ ଡ୍ୟୁଟି ପଲେଇଲେ, ମୁଇଁ ନି ବି ରାନ୍ଧବା, ତାକେ ଚନା ଟିକେ ଭାଜସି। ଝର୍ ଧରିଛେ, ଭୁରି ଭୁରି ପଡୁଛେ, ହେଥିଲାଗି ଚନା ଟିକେ ଭାଜସି ଆଉ ଖାଇମି। ଆପଣମାନକେ ବର୍ଷା ଦିନେ ଭଲ୍ ଲାଗ୍ସି କି ଚନା ଖାଇବାକେ ନାଇଁ, କମେଣ୍ଟ ବତାବେ। ଭଲ୍ ଲାଗ୍ସି ଏକା। ଆମରି ପାଖାପାଖି ଯିଏ ବି ଦେଖୁଥିବ ନା, ବର୍ଷା ଦିନେ ଟିକେ ମଜା ଲାଗ୍ସି ଏକା। ନାକ୍ ଚନା ଟିକେ ଭାଜିଥିବ ବୋଲେ, ଆଉ ବର୍ଷା ପଡ଼ିଥିଲେ ଚନା ମାନେ ଲିଆ ଫୁଟଲା ଏନ୍ତା ବି ହେସି। ଜହ୍ନା ହେଇଛେ ବୋଲେ ତ ଆଉ ଜହ ଫୁଟସି। ଇନ ଗଢ଼ା ବୁଲାସନ୍ କେନ୍ତା, ମୁଇଁ ନେଇ ଜାନେ, ବାକି ହେନ୍ତା ଖାଲି ଭାଜି ଦଉଛେ ନ। ବର୍ଷା ଲାଗି କୁକୁଡ଼ା ମାନେ ବି ପୁରା, ମୁଇଁ ଆନିଛନ୍ ଭୁଜା ଗୁଟେ ଦେଇଦେସି। ହଁ। ଝରଲା ଭୁରି ଧରିଛେ ନ। ଖାଅ ରେ। ଠୁକା ଠୁକି ସେ ହଉଥିସନ୍।